ହେଲୋ, ଇଟା ଆମେ ଯାଇଥିଲୁ ଖେତ୍‌କେ କାମ୍ କରି। ଆର୍ କାଁ କରବ, ସବୁଦିନ୍ ହେଲେ ବସି ବସି ଖାବାକେ ମିଲବା କେଁ? ଇଟା ମା ବୁଆ ଗୁଏଲ୍ ଦେଲେ ଯେ ଆମେ ଯାଇଥିଲୁ ଖେତ୍‌କେ ଦୁରି ଘିଚବାର୍ ଲାଗି। ଦେଖୁଛ କରି, ନାଇଁ ଜାନଲେ ବି ଘିଚୁଛୁଁ। ହେଥିର୍ ଲାଗି ଇଟା ଆମେ ଆସ୍ଲୁ ଆର୍ ଦୁରି ଘିଚୁଛୁ। ନାଇଁ ଜାନଲେ ପୁନି ଘିଚୁଛୁ, ଟିକେ କହିଦେବ। ଯେନ୍ ଯେନ୍ ଜାନିଛ ବୋଲେ ଟିକେ ଆମକୁ ଟିକେ କମେଣ୍ଟ ନେ କରବ, କେନ୍ତା କରି ଦୁରି ଘିଚସନ୍ ଯେ। କାଏଁ କରବ ହୋ, ଗରିବ୍ ଘରର୍ ପିଲା ବୋଲିକରି ଏ ସବ୍ କାମ୍ କରାକୁ ପଡୁଛେ। ଛୋଟ୍ ବେଲେ ମୋର୍ ମା ବୁଆ କହୁଥିଲେ ନା, "କାମ୍ କର୍ ରେ ବାବୁ, କାମ୍ କର୍, ପଢ଼ ରେ ବାବୁ ପଢ଼, ଯେ ଜବ୍ କରବୁ" ବୋଲେ। କାଁ କରବ, ମୁଇଁ ଏକା ଫାଲତୁ ହେଇଗଲି କିନି, ମା ବୁଆର୍ କଥା ନି ମାନିଲି ବୋଲିକରି ଇ କାମ୍ କରବାକେ ପଡ଼ଲା। ନହେଲେ ମୁଇଁ ଛୋଟ୍ ବେଲେ ପଢ଼ିଥିଲେ କାଁ କାଜେ ଗଭର୍ନମେଣ୍ଟ ଜବ୍ ନାଇଁ କରିଥିତି, ଡଟ୍ କଲମ୍ ଧରିକରି କାମ୍ କରବାକେ ମିଲିଥିତା। ଆଜି ରେଫା କୁଦାଳିର୍ କାମ୍ କାଁ କାଜେ କରବାକେ ପଡ଼ିଥିତା। ହାୟ କିସ୍ମତ୍, ଇଟା ତ କହେସନ୍ ଲୋକ୍ ଆଗେ ନାଇଁ ଜାନଲେ ପଛେ ଜାନସେ। ଆର୍ ଆଜକା ଇଟା ମୁଇଁ ସୁର୍ ପାଉଛେଁ। ଯେତ୍କି ବି ମୋର୍ ଛୋଟ୍ ଭାଇ ଭଉଣୀ ମାନେ ଦେଖୁଛ, ଇ ଭିଡିଓକେ ଭଲ୍ କିନା ଦେଖ ଯେ ତୁମକେ ଭଲ୍ କିନା ପାଠ୍ ପଢ଼ା ପୁଢ଼ି କର ଯେ ଆଗେ ତକ୍ ଏନ୍ତା କାମ୍ କରବାକେ ନାଇଁ ପଡ଼େ। ଆଏଜ୍ ମୁଇଁ ପସ୍ତଉଛେଁ ନାଇଁ ପଢ଼ଲାକେ। ଦେଖୁଛ ତ କେନ୍ତା କାମ୍ କରବାକେ ପଡୁଛେ ଇ ଖରାତି।